ହଉ ରେ, ଏ ହଉ। ବାବୁ ବରଖା ବୁଆ ମୁଇଁ। ଧର, ଧର, ଧର। ହାତ ଧର, ଦେଖ, ଧର। ନିତାଇ ଝୁମର ଗୌରାଙ୍ଗ ସୁନ୍ଦର ପରି। ଜୟ ଜଗନ୍ନାଥ। ଏ ହଉଛେ ରଥଯାତ୍ରା, ରଥଯାତ୍ରାର ସମସ୍ତଙ୍କୁ ହାର୍ଦ୍ଦିକ ଶୁଭେଚ୍ଛା ଓ ଶୁଭକାମନା। ଆଉ ଆଜକା ବାବୁର କରୁଛୁ 12 ଦିନିଆ ଯେନ୍ଟା କି, ତ ଚାଲୁନ୍ ଆପଣମାନଙ୍କୁ ମୁଇଁ ଦେଖଉଛେ ଆଜକା, ବେଶୀ କଥାବାର୍ତ୍ତା ନା କରେ, ଦେଖ ଡାଇରେକ୍ଟ ଆମର ବାବୁର ଆଜକା ହେବା 12 ଦିନର। ଇ ବାବୁ ମୁଟୁ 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 ଦେଖୁଛି ବାବୁ। ଦେଖବ କେନ୍ତା ଫାଟସି ଆମର ବାବୁ। ଏଇଟା ଆମର ରାସ୍ତା ଅଛି, ଆଜକା 12 ଦିନ ଯେନ୍ଟା କରସନ୍ ଯାତ୍ରୀ ହାତୀ ଆସିକରି ରନ୍ଧା ବଢ଼ା ଷ୍ଟାର୍ଟ କରିନେଲେ ନା। ଇ ଦେଖ କେନ୍ତା ଦେଖୁଛି, ଚୁମା ଦେଖ। ଖାଇବାର୍ ଲାଗି କେନ୍ତା କରୁଛି ଗା। ତ ଚାଲିଛେ ଏଟା, ମା ବେଟା ନନା ସବୁ ଅଛନ୍ ବୋଲେ ତ ଗେଲ ଚାଲିଛେ, ଗେଲ ଫେଲ ଚାଲିଛେ। ଆଉ 12 ଦିନ କାଣା କରସନ୍ ବୋଲେ କିନି, କାଣା କାଣା କରସନ୍ ବୋଲେ, ଆଗକେ ଆମର ମାନେ ଭିଡିଓ ଯେତେବେଳେ ଦେଖିବେ କିନି, ସେତିକି ବେଲେ ଜାନବେ। Oh my God, oh my God, ଇ କାନ୍ଦବା ଲୋକ ଆମର ବାବୁ କାନ୍ଦବା, ଦେଖ, ଦେଖ, କାନ୍ଦବା। ଫାର୍ଷ୍ଟ ଟାଇମ୍ କାନ୍ଦବାଟା ଟିକେ ଦେଖାମି ବୋଲୁଥିଲି, ମାନେ ସେନା କହିରେ ନା କାନ୍ଦଲା। ଶୁଇବା ବି ନା ଖାଇବାଟା। ଦେଖ, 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 କେନ୍ତା, ଏ ଦେଖ, କାନ୍, କାନ୍ ଟିକେ, କାନ୍, କାନ୍ ଟିକେ ଶୁନବେ ଆମର ଦର୍ଶକ ବନ୍ଧୁ ମାନେ, ଆମର ଫ୍ରେଣ୍ଡ ମାନେ ଟିକେ ଶୁନବେ କେନ୍ତା କାନସି ବାବୁ ଯେ, କାନ୍ ଟିକେ। ଦେଖ, ଆମର ବାବୁ ଖାଲି କେନ୍ତା କାନୁଛେ ଦେଖ, ଖାଲି ଯେନ୍ ମାନେ ନା କାନ୍ ମାର ବୋଲୁଥିଲେ, ଦେଖିନି ଟିକେ। ହେଲେ ଦେଖ, ମୋର ମୋବାଇଲ ଦେଖଲା କି ବାବୁ ଆମର କଲେ କଲେ। ଏ କିନି ବାବୁ? ମୋର ଭିଡିଓ ବନଉଛନ୍ ବୋଲଛି, ଆଉ ହେଥିଲେ ନା କାନବାର। ହଁ ଗୋ, ଗୋ, ନାଇଁ କା। ହେ, ଖେଲି ଟିକେ, ହସିନେ ଟିକେ, ହସିନେ ଟିକେ, ହସିନେ, ହସିନେ, ହସିନେ। ତ ଏଟା ତ ଜାନୁଥିବେ, ଏଟା ବାବୁର 12 ଦିନିଆ କରୁଛୁଁ ବୋଇଲେ 12 ଦିନିଆରେ କାଣା ହେସି ଯେ ଆପଣମାନେ ଯେତେବେଲେ ଭିଡିଓ ଲାଷ୍ଟ ଆଗକେ ଆଗକେ ଦେଖିବେ, ସେତେବେଲେ ହିଁ ଜାନିପାରବେ। ତ ଯାତ୍ରୀ ଲୋକ ଆସିକରି କିନି ଏଟା ଆମର ରନ୍ଧାବଢ଼ାଟା ଷ୍ଟାର୍ଟ କରିନେଇଛନ୍। ଏଦିନ କିନି ଯାତ୍ରୀ ହାତୀରେ ଆସନ୍ ବଲେ ତ ରନ୍ଧାବଢ଼ା ସେମାନେ କରସନ୍। ଆଉ ଆମେ ଘର ଦ୍ୱାର ସବୁ ସଫା ସୁତରା କରିକରି ଝିଡ଼ା ପଟା ଯେନ୍ଟା ଖୁଞ୍ଚା ଖୁଞ୍ଚି କରସନ୍ ସବୁ କରିନେଇଛୁଁ। ଆଉ ଏ ଜିନିଷ୍ ଯେତେ ନା କରବ କିନି ଘର ପୂଜା ପାଠ ହେ ଜିନିଷ୍ ମାନେ ଆରମ୍ଭ କରି ନା ପାର। ତ ସେଥିର୍ ଲାଗି ବୋଲିକରି ତ ଚାଲୁନ୍ ଭିଡିଓକେ ଆଗକେ ଦେଖୁନ୍, ତାପରେ ଜାନବେ। ବାବୁ କେନ୍ତା ଖେଲୁଛନ୍ ଯେ, ରଥଯାତ୍ରା ଦେଖି ପାରି ଯିମୁ ବୋଲଛନ୍। ବାବୁ। ରଥଯାତ୍ରା ଦିନ ଆମର ବାବୁଟା ହେବା, ଏକ୍ସିଆ ତ ପଛେ କରମୁ। ରଥଯାତ୍ରା ଦେଖି ଯିମା ବାବୁ, ଯିମା କେ? ଟଙ୍କା ଗୁଟେ ନେବୁ, ଟଙ୍କା ଗୁଟେ। କାଣା ଖାଇବୁ? ଟଙ୍କା ନାଇଁ ଚଲବାର୍ ଗୋ ବାବୁ। କାଣା ଖାଇବୁ? ଆମର ଆସ୍ତା ଘରର ମାଲିକ ହେବା ପରେ ମାଲିକ। ନାଇଁ ଗା ବାବୁ, ମାଲିକ ହେବୁ? ହେଁ? ହେଁ? କେତେ କାନୁଥିସି ଗୋ। ଆର୍ ବାବୁକେ ମୋବାଇଲ ଦେଖାତି ବନ୍, ଖାଲି ପାଠ ପଢ଼ବା, ବୁଦ୍ଧି ହେବା, ଦେଖ କେତେ। ମୋବାଇଲ ଦେ, କାମୁ ପିଲା, ମୁଁ ବଡ଼େ ମୋବାଇଲ ଗୁଟେ ଆନଲେ ତୋର ବଡ଼ ବାପା ଘିନି ନେଲେ, ବଡ଼ ବାପା। ଦେଖଉছি ଯେ। ତୋର ବାପା ଘିନି ନେଲେ ତତେ ଦେଖାମି ହେ, ମନ ନିକେ ଆବୁ, ମୋବାଇଲ ଟିକେ ଟିକେ ଦେଖାମି। ଆମର ବାବୁ ନା କାନେ, ନା କାନେ, ମା ବୁଆକେ ନା ସାଧେ। ହଉ ରେ, ଏ ହଉ। ବାବୁ ବରଖା ବୁଆ ମୁଇଁ। ହଉ ରେ, ଏ ହଉ ରେ, ଏ ହଉ। ଝୁଲି ରେ ଏ ନିତାଇ ଝୁଲ, ମୋର ଗୌରାଙ୍ଗ ସୁନ୍ଦର ପରି ଝୁଲ। ଆଜି ଏ ରଥଯାତ୍ରା, ରଥଯାତ୍ରା ବାବୁ ଦେଖୁଥିବେ କେନ୍ତା ଝୁଲୁଛି ଯେ, ଝୁଲି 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 ଆସିବ ବଡ଼ ଦାଣ୍ଡକୁ, ବଡ଼ ଦାଣ୍ଡକୁ। ଝୁଲି ରେ ନିତାଇ ଝୁଲ, ମୋର ଗୌରାଙ୍ଗ ସୁନ୍ଦର ପରି ଝୁଲ। ବାବୁ ଶୁଇ ପଡୁଛି ରେ, ଏ ଦେଖ, ମୁଇଁ ଗାନା ଗାଇଲେ ବାବୁ ଶୁଇ ପଡୁଛି। ଦେଖ, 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 ଗାନା ନା ଗାଇଲି କି ଫେର୍ ଶୁଇ ଗଲେ। ଝୁଲି ରେ ନିତାଇ ଝୁଲ, ମୋର ଗୌରାଙ୍ଗ ସୁନ୍ଦର ପରି ଝୁଲ। ଝୁଲି ଝୁଲି ଆସେ ନଦିଆ ଗରେ। बाबू तेरे मोबाइल के देखता है, मोबाइल के देखता है, लाइट के देखता है, लाइट के देखता है। हैं? ଫାଇନାଲି ସାଙ୍ଗମାନେ, ଗଧା ଗୁଡ଼ା ସରିଗଲା, ଫ୍ରେଶ୍ ହେବା କରି ମୁଇଁ ପଲେଇ ଆଇଲିନ। ଇହାଛିନି ବାବୁକେ କାଣା କରବି ଯେ ସେଟା ଦେଖିରି ଚାଲୁନ୍ ଦେଖମା, ଆଉ ଆପଣମାନଙ୍କୁ ବି ଦେଖାମି କାଣା ହଉଛେ ଇହାଛିନି ଘରେ। ତ ଚାଲୁନ୍ ଡାଇରେକ୍ଟ। ଦେବରିଆ, ଭୁଜନିଆ, ହଁ, ଯେ ନା, ତାର କିଛି। କିଏ ଧର ଯିବା? ବନ୍ଦ କରିଦିଏ। ନା, ବନ୍ଦ କରି। ଆସ୍ତା ପରେ ହେଲା ବସି ଯାଇଛି, କେନ୍ ବେଶୀ ଦିଶବା। ୟା ତ ଖସରୁ ଟିକେ, ଖସରୁ। କେରା କରି ଦେଇଛେ ତମର ପୁଅ, ଦେଖ। ତୋର ହାତେ ଗଲା ମଜା। ଇଏ ବାରେ, ସବୁ ଏନ୍ତା। ଏଇ। କଲେ କଲେ ଅଛି ବୋ। ଏହାନି ସରିଗଲା, ଏକ୍ସିଆ ବେଲେ ରଖିତା, ସେ ଆର୍ ଏଟା କଲା ବେଲେ। କେନ୍ତା କରସନ୍? ଟିକେ ମୁହଁ ଟିକେ ଦେବ। କଲେ କଲେ ଅଛି ନା ଦେଖ। କେନ ସୁଇତା? ଦେଖୁଛୁ ନା ଦେଖ, ଗୁରସ୍ ଟିକେ ଲାଗି ମୁହଁ କପଲେ ନାଇଁ। ହାତ ଧର, ଦେଖ, ଧର, କେନ୍ତା ଦେଖ। ହଁ, ଲାଲୁ। ଅଧାର ଦିନ ଥିଲା ଲୋ। କେହି ଗଲା ଆସ୍ତା, ଦେଖ ତ, ଗଲା। ଦେ, ତୁଇ ଖେଲା ବି ରେ ଆସ୍ତା। ଆଗୋ ଗୁରସ୍ କର, ଗୁରସ୍, ଜିନା, ସେ ଗୁରସ୍ ଟିକେ ଆନ୍। ଗୁରସ୍ ଟିକେ ଆନ୍, ଗୁରସ୍ ଦେ। ଆନ୍ଦା, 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 ତୋର୍ ମାରେ ଯେନ୍ତା ଆନୁଛନ୍, ଆନ୍ଦା। ଗୁରସ୍ ପାକେ ନି, ପାକେ। ହଁ, ଗୁଡ଼ା ଦେ, ଗୁଡ଼ା ଦେ, ଗୁଡ଼ା। ନେ। ଏ, ଥଣ୍ଡା ହେଇଯାଇଛେ। ଥଣ୍ଡା ହେଇଯାଇଛେ। ଆଜ୍ ଫେର୍ ଗାଧିଛେ। ହଁ, ସେଟା। କେନ ପଲାତି? ହସ ରେ। ଫ୍ୟାନ୍ ଗୋଡ଼ ରେ ପଡ଼ି ଯିବୁ। ଯୁବପିଢ଼ି ଆଜି ଗଢୁଛନ୍ତି ଏକ ବିକଶିତ। ସବୁ 100, 200।